ନାହିଁ, କିଛି ନାହିଁ, କିଛି ନାହିଁ। ଯେ କାଁ ବୋଲୁଛୁ? ଯେ ତମେ କାଁ ଆଗରେ କାଇଁ ଯାଉଛ? ମୁଇଁ କାଇଁ ଆଇଥିଲି? ହଁ। ମୁଇଁ ହେ ବାବା ନିକେ, ମା ନିକେ, କୃଷ୍ଣଚନ୍ଦ୍ର ଭଗବାନ ପାଖକେ ମୋର ଦୁଃଖ ସୁଖ ଜଣେଇ ଆଇଥିଲି, ଆର୍ କାଇଁ ଆଇଥିଲି? ଯେ ଶୁନଲେ ଭା? ଶୁନବାରଟା ଛାଡ଼ି ଦେ। ଆର୍ ଆଖି ବି ନାଇଁ ଦେଖିଲେ ଯେ ତୁ ନାଇଁ ଘରକେ ଯାଉଥିଲି ପିଲା। ଯେ ଯିବା ତ ଯିବ। ହଁ। ତମର ନା? ହଁ। ଗାଁ ଟିକେ କହବାର ଯିବ। ଇ ମା, ମୁଇଁ କାହିଁ ଯାଏସି ରେ ମା? ନା ଗୋ, ଇନର କାଣା ହଉଛେ, ତୁଇ ଏତେ ଗୁଚର ଉଚର କରୁଛୁ, ଏତେ ଲୁକ ବାକ ଭିତରେ? ଇନ ସ୍ୱୟଂ ପୂଜାରୀ ଅଛେ ନା ମା। ଇ ମନ୍ଦିରର ପୂଜାରୀ ଅଛୁ? ହଁ, ହଁ। ଆରେ ଖଲିଆ ମୁଡ଼ାରେ କେତେ ବେର ଗୁଡ଼ାକେ ଖପଲୋ, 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 ଖପଲୋ ଟୁଡ଼ା ଛେ ଦଉଥିଲୁ। ଏ ଆମର ବଡ଼ ପିଲା ଟିକେ ନାଇଁ ମାନେ କି ନାଇଁ? ସାପେଣ୍ତିଆ। ହଁ, ସାପେଣ୍ତିଆଟା। ଯେ ପାଞ୍ଚ ଗାଁ ରୁକି ଦେବୁ? ହଁ, ହଁ। ନା ଗୋ, ସତେ ରୁକି ଦେବୁ? ହଁ, ବୋଲି। ଇ ଶୁନ କହୁଛେ, ଶୁନ ଗୋ ମାମୁଁ, ହେ ନାଟା ମୋର, ଆର୍ ଜାନି ଜାନି ପଚାରୁଛ ଥରକେ ଥର। ଇ ଗାଁର ଛୁଆ ସବୁ ଜାନଛେ ଗୋ ନନା, ଆର୍ ହେଟା ନବରଙ୍ଗ କରୁଛେ, ଜାନଛୁ କି ନି? ମାମୁଁ ଗୋ, ହେ ଶୁନ କହୁଛେ, ଶୁନ ଗୋ ମାମୁଁ, ନାଟା ମୋର, ଆର୍ ଜାନି ଜାନି ପଚାରୁଛ ଥରକେ ଥର। ହେନ୍ତା ନାଇଁ ବେକାବୁ, ନା, ନା, କହି ନାଇଁ, ପଳେଇ ଯିମି ଘରକେ। ହଏ, ହଏ, ମାମୁଁ ଗୋ, ହେ ଶୁନ କହୁଛେ, ଶୁନ ଗୋ ମାମୁଁ, ନାଟା ମୋର, ଜାନି ଜାନି ପଚାରୁଛ ଥରକେ ଥର। ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ନେଝାର ଗୋରା। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ମୋର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁଁ ଗୋରା। ରସ ତୁମର ଆର୍ ନାଇଁ ଖାଇବାର ନ। ତୁଇ କାଣା ଖାଉଛୁ ଏବେ? ପାଉଚ୍ ପିଟା। ପାଉଚ୍ ପାନ୍ ବୋଲ। ପାଉଚ୍, ପାଉଚ୍। ମାମୁଁ ଗୋ, ଏ ଛାତି ଧକ୍ ଧକ୍ କରୁଛେ ଗୋ, ଯେ ମାମୁଁ, ମୋର୍ ନା କାଁ ହେଲା? ହେଲା ନା ବୋଲଛ? ହେଲା କି ନାଇଁ? ନାଇଁ ହେଲା ବୋଲଛ। ଇଏ ମା, ତୁଇ ଅଣଗଛ ତ ପଛେ ଆର୍ ଖୁତେ ହେସୁ ଗଛେ କାଁ ବଲସି। ଯେ ଇନ ନା କାଁ କହେଲେ ପାଙ୍କା ରୁକି ଦେବୁ? ନା ଗୋ, ସତେ ରୁକି ଦେବୁ? ଏତେ ଏତେ ଲୁକ ବାକ ସମସ୍ତେ ଚିହ୍ନିଛନ୍, ଜାନିଛନ୍। ଆର୍ ତୁମେ ନାଇଁ ଜାନୁଛ? ଯେ ମାମୁଁ ଗୋ, ହେନ୍ତା ହେଲେ ତମର ସାନ୍ଟାକେ ଘାତ ଧର, କେନ୍ ଆଡ଼େ ମନ୍ଟା ଅଛେ ତମର ଯେ, ମୁଇଁ ନି ଜାନବାର୍ ମା। ଦେଖ, ପାଙ୍କା ରୁକି ଦେବୁ ନା ରେ ବାବୁ। କିଏ କିଏ ଆଇଛ ବା? ହାଁ? ଅମରେଇ ପାରୁଛ କି ନାଇଁ? ଏ ବାବୁ, ବିହା ହେଲୁନୁ? ନାଇଁ ହେବାର୍ତା। ଆମର ଆଡ଼େ ଟୁକେଲେ ଠିକ୍ କରିଦେତି। ତମେ ବିହା ହେଇଯିବ ନି କି? ଦି ବାବୁ ଆଇଛ। ହଁ। ଇଏ ମା, ମତେ ବଡ଼ା ଡର ଲାଗ୍ସି। ଏ ମା ଗୋ, ଗୁଣମତୀଟା ଗୋ, ଗୁଣମତୀଟା ଗୁଟେ ଆନ୍ଧାରେ ଖୋଜବା। ଯେ ମାମୁଁ ଗୋ, ସେ ଆମର ଗୁଣ ବଗର୍ତ୍ତି ଶିଶୁ ପୁତ୍ରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ ସର୍ବ ଦେବା ଦେବୀ ଛତ୍ର ଘୋଡ଼େଇ ରଖିଦେବା ଦେଖ ମା। ହରି ବୋଲ। ଆଉରି ବାରେ। ହରି ବୋଲ। କିନା ଗୋ ମାମୁଁ ଗୋ? ଏତେ ଏତେ ଲୁକେ ବାକେ ସମସ୍ତେ ଚିହ୍ନିଛନ୍, ଜାନିଛନ୍ ମତେ। ହଁ। ଆରେ ମା, ଆମର ପାନ୍ଥ ତ ବାରେ ନାଇଁ ଜାନୁଛେ, ଏତେ ଏତେ ଦିନ ଚଲଲାନ, ବୁଲଲାନ। ପଚର ନାଇଁ ଯେ ଚିହ୍ନିଛନ୍ କି ଯେ। ମାମୁଁ ଗୋ, ଆଗ କେନେ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଦୁଇଟାର ମା। ଦୁଇଟାର ମା ପିଲା। ବୋଲେ ତା ତଲେ ତା ରାତିରେ ଭସ୍ମ ହେଇଯା, ପୁତ୍ରବତୀ ତା ଖାବି ତା ଲୁଡୁଥା। କାଣା ହେବୁ? ତତେ କେନ୍ତା କେନ୍ତା ଲାଗ୍ସି କି ନାଇଁ? ଛୁଆ ପିଲା ମା କେ କରୁଛେ ଦେଖ ତ। ମାମୁଁ ଗୋ, ଆଗ କେନେ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ହେ ଶୁନ ବାବା ରେ ଶୁନ ଗୋ ଶୁନ, କହୁଛେ ମୋର ନାଁ। ହେ ଶୁନ ବାବା ରେ ଶୁନ ଗୋ ଶୁନ, କହୁଛେ ମୋର ନାଁ। ମାମୁଁ ଗୋ। ଆଗ କେନେ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। କେନେ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ବାବା ଶୁନ ଗୋ ଶୁନ, କହୁଛେ ମୋର ନାଁ। ବାବା ଶୁନ ଗୋ ଶୁନ, କହୁଛେ ମୋର ନାଁ। କେନେ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନ ବାବା ଶୁନ ଗୋ ଶୁନ, କହୁଛେ ମୋର ନାଁ। ଶୁନ ବାବା ଶୁନ ଗୋ ଶୁନ, କହୁଛେ ମୋର ନାଁ। ନା ଗୋ ମାମୁଁ ଗୋ, ଆଗ ଶୁଣ ସଥିରେ ସତ ଯୁଗରେ ନାମ ମୋର ହେଲା ଇନ୍ଦୁ। ଶୁଣ ସଥିରେ ସତ ଯୁଗରେ ନାମ ମୋର ହେଲା ଇନ୍ଦୁ। ସୁବର୍ଣ୍ଣ ସୀତା ଶ୍ରୀରାମ ଆଶୀର୍ବାଦ। ଶୁଣ ସଥିରେ ସତ ଯୁଗରେ ନାମ ମୋର ହେଲା ଇନ୍ଦୁ। ସୁବର୍ଣ୍ଣ ସୀତା ଶ୍ରୀରାମ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନ ବାବା ଶୁନ ଗୋ ଶୁନ, କହୁଛେ ମୋର ନାଁ। ଶୁନ ବାବା ଶୁନ ଗୋ ଶୁନ, କହୁଛେ ମୋର ନାଁ। ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର, କଲି, ମୋର ଚାରି ଯୁଗେ ଚାରଟା ନାଁ କହି ଦଉଛେ ତମକୁ। ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ଗୋ ମାମୁଁ ଗୋ? ଦ୍ୱାପର ଯୁଗ ନାଇଁ କାଏଁ? ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ପାଞ୍ଚଟା ରୁକିଦେବ ତ। କେତେ ବିଶ୍ୱାସରେ କହୁଛେଁ, ଇଛାନେ ମୋର ଆର୍ କିଏ ଚିହ୍ନା, କିଏ ଜଣା ଯୋଗ, ଆର୍ କାହାକେ ବିଶ୍ୱାସ କରବି? ମାମୁଁ ଗୋ, ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ବଂଶର ଭଉଣୀ ଆସିକିରି କିଛି ଟଙ୍କା ଦେଇଛନ୍। ତାରପରେ ପରେ ଆମର ସେ ବିନୋଦ ଆଜ୍ଞା ଆସିକିରି କିଛି ଟଙ୍କା ଦେଇଛନ୍। ତାହାକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ଛତ୍ର ଖଡ଼ି ରଖ ଦେବା ଦେଖମା। ଚାହିଁଗଲେ ବି ସର୍ବ ଶୁଭରେ ଯୋଗନା ଦେଖମା। ଆହୁରି ବାରେ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଏବଂ ପରି। ଲେଖିଲେ ପଦକୁ ଯୋଡ଼ି। ମତେ କେନ୍ତା ମୋର ନାଁ କାଁ ପଚରାଲ? ତମକୁ ବି ଗୁଟେ କଥାଟେ ପଚରାମି ବୋଲଛେ ମାମୁ ଗେ। ଏ, ମତେ ଫେର୍ କାଣା ପଚରାବା? ଡରୁଛୁ? ନାଇଁ ଡରେ। ଦେଖ ଗୋ, ଏରା ପିଲା ହିଁ କେନ୍ତା ଡରି ମରୁଛେ। ଏରା ପିଲା ବୋଲେ ତାର ଜୀବନ ନାଇଁ ନ ଭାଇ। ଜୀବନ ଅଛେ ଯେ କିଏ ନାଇଁ ବଏଲା। ହଁ। ଏରା ପିଲାକର ସାହସଟା ରହେସି ଅଲଗା, ଆର୍ ଆମର ମାଇକିନା ମାନଙ୍କର ସାହସଟା ରହେସି ଅଲଗା, ହେଥିଲାଗି। ମୁଇଁ ତ ଜାନିଛେ ରେ ମା, ଇଟା ଆଜି ଦେଖ ହେଲା ଯେ ଭଲ୍ ଲାଗଲା ମତେ। ଆହା, ସେନା ଗୋ, ହେନ୍ତା ନାଇଁ। ହଁ। ହେ ଦେଖ ତ ମତେ ଏତ୍କି ନି ସାରାତି, ହେତ୍କି ବେଲୁ କିଏ ଗୁଟେ ଯେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦଉଛେ। ହେ ଡାକ ଶୁନଲା ବେଲୁ ମତେ କେନ୍ତା ଲାଗୁଛେ ଜାନିଛୁ? ଏ ମା, କେନ୍ତା ଲାଗୁଛେ? ମୋର ଛାତି ଲଜ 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 ଥରି ଯାଉଛେ। ନାଇଁ, ଥୁକି ହେଇଦେଲ। ଥୁକି ଦେଲେ ଡର ଛାଡ଼ସି। ବାରକେ ପଟ। ଶିଖିଥ, ଜଣେ ଚମକି ଦବ, ଥୁକି ଦେଇଦେବ। ହଁ। ଯେନ୍ ଆଗ ସତେ ନାଇଁ ଜାନି? ହଁ। ମାମୁ ଗଏ, ଇ ସ୍ୱର୍ଗ ଉପରେ ଟର୍କ ଗଲା। ହଁ। ହେ ସ୍ୱର୍ଗ ଉପରେ ଟର୍କ ଗଲା, ହେ ଦେଖ ଜାନି ନାଇଁ ହେଲା। ହେ ମତେ ଦୁତି ବୋଲି ହେ ନିଶା ରାତି ମାକେ ଡାକୁଥିଲା। ଆଗୋ କିଏ ଡାକୁଥିଲା ଜାନିଛ କାଁ? ଜାନିଛ କାଁ କହିଦିଅ। ମାମୁ ଗୋ, ସେ ଅମରୁ ସଭା ମା ଆସିକିରି କିଛି ଟଙ୍କା ଦେଇଛନ୍, ତାଙ୍କୁ ଆମର ଦକ୍ଷିଣକାଳୀ, ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶ ଭୁଜା ଲକ୍ଷ୍ମୀ ଠାକୁରାଣୀ, ମା ସମଲେଶ୍ୱରୀ, ଛତ୍ର ଘଡ଼ି ରଖିଦେବେ ଦେଖବା। ଆହୁରି ବାରେ। ମାମୁ ଗୋ, ସତେ ନାଇଁ ଜାନି ତ। ମାମୁ ଗୋ, ହେ କା କଥା ହେଲା ରେ ପିଲା। ହେ କା କଥା ହେଲା ରେ ପିଲା, ଦେଖ ଜାନି ନାଇଁ ହେଲା। ଏ ମତେ ଦୁତି ବୋଲି। ମାରିଦେଲା ମା ଗୋ, ଭାଇ ଗୋ। ଗାଁର ଛୁଆ ଦେଖୁଛୁ କେନ୍ତା ହଉଛି ଯେ। ହେନ୍ତା ନାଇଁ ମାମୁ ଗୋ, ଆଗୋ ଶୁଇଥିନି ପଲଙ୍କରେ ମା। ଗୋପପୁରର ଛୁଆ ବାବୁ, ବୁନ୍ଦେ ବାବୁ, ଥୁପେ ବାବୁ, ଏତେ କାଁ ବୋଲଛେ ମାମୁଁ କେ? ଓଏ ହୋଏ, ସେ ଏଡ଼କି ବାବୁ, ଏଡ଼କି ବାବୁ। ହଁ, ଏଡ଼କି ବାବୁ ଥିସି। ହଁ। ଏଡ଼କି ବାବୁ ବଇନି। ଥୁପେ ବାବୁ କେନ୍ତା ବୋଲଛେ? ଦେଖୁଛ ଗୋ। ହେନ୍ତା ହେଲେ ଚାଲ ତ ବାମୁନି କେ ଘା ଯିମା। ଚାଲ ସିନା। ଆଗୋ ମାମୁଁ, ଚାଲ ଯିମା ଚାଲ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ଆଗୋ ଏମନ୍ତ ସମୟ ମାମୁଁ ଗୋ, ସେ ଲୋକନାଥ ନାଗ ଠେମରା ଗାଁର, ସେମାନେ ଆସିକିରି କିଛି ଟଙ୍କା ଦେଇଛନ୍, ତାକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ଛତ୍ର ଘଡ଼ି ଲୋକ ଦେବା ଦେଖ। ହରି ବୋଲ। ଆହୁରି ବାରେ। ହରି ବୋଲ। ଆଗୋ ମାମୁଁ, ଦେଖି, ଆଗୋ ଦେଖି। ଦେଖ ତ କେନ୍ ଆଡ଼େ ଦେଖୁଥିସି କି ତା ଆଣ୍ଟା ଦେଖ ତ। ଏ ଦେଖ, ଦେଖ, ଦେଖିଲୁ? ଇଟା ସେ ବାବୁ। ଇଟା ସେ ବାବୁ, ହେଲେ ମୁଇଁ ହଉଛେ ବାବୁ। ତୁଇ କାଣା ଡାବସୁ? ଛି, ଛି, ମୋର୍ ପାଖୁ କେରେ ହୋଇ ଗାଉସୁ, ଏଇ କାର୍ତ୍ତିକ ମାସେ ବି କୁକୁରା ଡାବୁଛେ ତାଲେ, ଦେଖୁଛୁ ଗୋ ନନା? ମୁଇଁ କାର୍ତ୍ତିକ ମଗଶିର ନାଇଁ ଜାନେ ରେ ମା। ସବୁଦିନ କୁକୁରା ଡାବସୁ। ସବୁଦିନ। ଦାବି ଦେସୁ, ଭିଜି ଦେସୁ। ଦାବି ଦେମି ଆର୍ ଭିଜି ଦେସୁ। ଆହା, ମୋର୍ ପାଖେ ନାଇଁ ଆବୁ ତିନୁ। ଯେ ମାମୁଁ, ହଁ। ହରସାନନ୍ଦ କୁମର ତ ବଲା ବନେ କଲା। ହଁ। କେନ୍ତା ସେ ଦାନ ମୁର୍ଚା ବି ଦେଇଛେ ଆର୍ ଡୁକ୍ ଡୁକ୍ ଦେଖୁଛେ ବିଚରା ହେତକି ବେଲୁ। ଏ ବିଚରା କାହିଁ ନାଇଁ ବିଚରା କରେ ରେ ମା? କାଣା କେ ଦେଖୁଛେ? କୁଚ କେ, କୁଚ କେ ଦେଖୁଛେ। ଇ କୁଚ କାଣା ଅଛେ ଯେ କୁଚ କେ ଦେଖୁଛେ? ତୋର ବୁଆର ଥୁତରା ପିନ୍ ମରେଇ ହେଇଛୁ। ବିନା ସେଫ୍ଟି ପିନ୍ ରେ ଆଜିକାଲି ଶାଢ଼ୀଟା ପିନ୍ଧି ହଉଛେ ଯେ ସେଫ୍ଟି ପିନ୍ କେନ୍ତି ଧା କରୁଛେ। ଖୁଲି ହେଇଯାଉଛେ। ଖସରି ଯାସି ରଥ ଲେଖେ। ହଇ କି ବାପ ଧନ କଣା କଣ ନାଇଁ। ହଇ କି ଦୂତୀ ସୟାନୀ। ତୁମେ ମତେ ଡାକି ଦେଲ। ମୁଇଁ ଡାକି ଦଉଥିଲି ଗୋ। ନା ଗୋ, ଏତେ ରାତିରେ? ଆରେ ବାବୁ, ଯେତେବେଲେ କାମ ପଡବା ହେତେବେଲେ କେନ ଡାକି ଦେମା ଆମେ। ତାହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କିରି କହତି ନା। ହଁ। ହଁ, ମନ ଖୋଲିକିରି କହ ପହିଲେ। ତୁମର ମନ ଭିତରୁ ଖୋଲି ଖୋଲି କରି କହ ପହିଲେ। ଆତ୍ମା ଭିତରେ ଯେ କୌଣସି ଜିନିଷ ଭାବିଛ କହିବା ଲାଗି, ସେଟା ଖୋଲିକିରି କହ ଲାଗି ଭିତରେ ସାମାନ ପତର ଖୋଲବାର କେ ଯାଉଛେ। ହେଲେ ବି ତୁଇ କହିଲେ କହ ପଛେ ତୋର ଦିହେ ମାଟି ମାର ଖିଆ ଧନ୍ଦା ପୁରି କରି ଅଛେ ଗୋ। ନାଇଁ, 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 ମାର ନାଇଁ ଖାଏ ତୁ, ହେଲେ ତୁଇ ଖୁଆବୁ ନଟା। ଦେଖୁଛୁ, ମୁଇଁ ପରେ ଖୁଆମି ମାର ଗୋ, ପାଖେ ବେଲେ ପାଖେ ବୁଝେ ମନ ନା ଧରବା। ନି ହେଲା କଥାବାର୍ତ୍ତା। ହେ ମାମୁଁ ଗୋ, ଇ ପିଲା କେ ଏନ୍ତା କରି ପଚରାଲେ କେବେ କେବେ ନି କହେ, ପିଲା ଗୁପ୍ତଉଟା। ପିଲା କେ ଭୂତ ସୁତେ କରି ପଚରାଲେ ଯେ। ମାମୁଁ ଗୋ, ହି କାହେଲା ଯେ ଡାକଲା ମତେ, ହି କାହେଲା ଯେ ଡାକଲା ମତେ, କାନ ମା। ମାମୁଁ ଗୋ, ଆଗୋ ଘରେ ତୋର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଆସି ଏକା ଗୋ, ଡାକିଲ ଆସ ଦୁତିକା, ଡାକିଲ ଆସ ଦୁତିକା। ମାମୁଁ ଗୋ। ସେଇ ବିକ୍ରମ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କଟେ ପରମାୟ ଅତ୍ୟନ୍ତ ଧନ୍ୟବାଦ। ତାର ପରେ ପରେ ଡିଙ୍ଗର ବଛା ହେମନ୍ତ ବେହେରା ପଟାମରାର ସେ ଆଜ୍ଞା ଆସିକରି ଠେଙ୍ଗରା। ତା ସଙ୍ଗେ ସଙ୍ଗେ ଆମର ଠେମରାର ସେ ଡିଙ୍ଗର ବଛା ଆଜ୍ଞା ମଧ୍ୟ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧା କୃଷ୍ଣ କଟେ ପରମାୟ ଅତ୍ୟନ୍ତ ଧନ୍ୟବାଦ। ହରି ବୋଲ। ତାଙ୍କର ଚଳାପଦରେ ବତ୍ସ ବୃଷ୍ଟି କରନ୍ତୁ। ହରି ବୋଲ। ମାମୁଁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସବୁ ସଦ୍ ଲାଗ୍ସି। ଆର୍ ପିଲାକେ ଦେଖିଲା ବେଲେ ମୋର୍ ମନଟା କାଣା ଏନ୍ତା ଲାଗୁଛି ଜାଣିଛୁ? ତୁଇ ପିଲାକେ ଦେଖିକିରି କହିପାରବୁ କାଣା ଅସୁବିଧା ହେଇଛେ ଯେ? ହେଲେ ମୁଇଁ କହିଦେମି। ମାମୁଁ ଗୋ, ଆଗୋ ଗୋପାପୁର କାନ ବୋଲା। ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଜି ତମକୁ ଗୁଟେ ମନର କଥାଟେ କହେବାର୍ ଲାଗି ଡାକିଛେଁ। ଏ ମା, ତୁମର ମନର କଥା ମତେ କହେବ? ହଁ, ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛେ ଗୋ ବା? ମୁଇଁ ଘୋର ବିପଦରେ ପଡ଼ି ଯାଇଛେଁ ଗୋ ଦୂତୀ। ଏ ମାଇ ପରା ଘୋର ବିପଦରେ ପଡ଼ିଛେ ଗୋ। ତୁମେ ନି ରକ୍ଷା କଲେ ରକ୍ଷା କବାରେ ଆର୍ କେହେ ନାଇଁ ନ। ମୁଇଁ ରକ୍ଷା କରି ପାରମି? ହଁ। ସତ୍ କଥା କହ ତ ବା, କେନ୍ ବିପଦ ଯେ? କାଁ ବିପଦ? ହଏ, ହଏ। କହିଦେମି। କହ, କହ। ଆରେ ଦୂତୀ ଗୋ, ଆଜି ଭେଟି ଯେ ସପନ। କାଁ ବଏଲ, କାଁ ବଏଲ? ଏ ରାନୀ ରେ, ଆଜି ଭେଟି ଯେ ସପନ। ମୁଇଁ କାଏଁ ଗଲେ ତତେ ଆଏସି। ହଏ ଗୋ, ଇ କଲି ଛିଆ ଗାଏ ଜିଭ୍ରେ ଗୁରସ୍ ବାରବା, ଇ କାଁ ସପନ ଦେଖବା ଗୋ? ସପନର ଭଲ ମନ୍ଦ କାଣା ଜାନିଛେ? ଏ ସପନ କିଏ ଶିଖେଇଛେ? କିଏ ଶିଖେଇଛେ? ନିଜେ। ଇ ସପନ ମାନେ ବି ଶିଖା ଶୁଖି ହେସନ୍। ହଁ। ମତେ କେତେଟା ସପନ ଶିଖେଇ ଦେ ତ, ସପନି ଶିଖେଇ। ଗାଁର ଛୁଆ କଥା ଦେଖ ଗୋ। ଯେ ଶୁନ ତ, ମୋର୍ କଥା ଶୁନିନି। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହେ ରାନୀ ରେ, ଆଜି ଭେଟିଛେ ସପନ। ଆରେ ସପନ ସୁରେ। ସେ ଦୀପକ ପଟେଲ ଆଉ ରୋହନ ପଟେଲ ଦୁତି କୃଷ୍ଣ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ ନା ଦେବ। ଆଉ ପରେ ଦୂତୀ ଗୋ, ଆରେ ସପନ ସୁର ଯମୁନା କୂଳ ଗୋ, ଏଇ ଜନେ ଚୁରାଇ ନେଲା ମନ ମନ। ସପନ ସୁର ଯମୁନା କୂଳ ଗୋ, ଏଇ ଜନେ ଚୁରାଇ ନେଲା ମୋର ମନ। ଏ ମା! କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ କଦଳୀ ଖାଇ, କେନ୍ ଚାଉଲ ବରା ଖାଇ, ଏତ୍କି କାଣ୍ଡ କଲା ଗୋ ମୋର୍ ଟିକିଆ। ଏ ବା। ଏନ୍ତା ସଭା ନି ସବ, ଗୋପପୁର ସାରା ଘେରେଇକିରି ପିଟବେ ତମକୁ। ନାଇଁ, ନାଇଁ, ମତେ ତ ସବେ ଡରସନ୍ ଯେ, ଯଦି କିଏ ଚୁରେଇ ନେଇଛେ, ତାର୍ ନାଁଟା କହିଦେଲ ବେଲେ, ମୁଇଁ ଏନ୍ତା ବୋଲି ସବମି ବୋଲୁଛେଁ। ଇଟା କାଁ ଦ୍ରବ୍ୟ ଯେ କେନେ ଚୁରେଇକିରି କିଏ ରଖିଛେ ବଲବ? ମନ୍ ଜିନିଷଟା ଯେ ଯେ ଚୁରେଇ ନେଇଥିବା, ଏଟା କାହିଁ ଜାନବ ତମେ? ଓହୋ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆହା। ଆରେ ସପନ ସୁର ଯମୁନା କୂଳ ଗୋ, ଜଣେ ଚୁରେଇ ନେଲା ମୋର ମନ, ଜଣେ ଚୁରେଇ ନେଲା ମୋର ମନ। ସପନ ସୁର ଯମୁନା କୂଳ ଗୋ, ଜଣେ ଚୁରେଇ ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ସେ ମା ଘରେ ଆସିକରି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେ ତ୍ରିପୁତ୍ରଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ ନା ଦେବା। ତାର ସଙ୍ଗେ ସେ ଆମର ଗରିଷ୍ଠ ବଛା ଆଜ୍ଞା ଆସିକରି ଦୁତି କୃଷ୍ଣଙ୍କୁ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମଧ୍ୟ ରାଧାକୃଷ୍ଣ ସୁଖମୟରେ ରଖିଥାନ୍ତୁ, ଆନନ୍ଦ ଦେବା। ଦୁତି ଗୋ, କାଣା ହେଇଛେ ଜାନଛ? କାଣା ଗୋ ବା? ଇଟା ମୋର୍ ସପନର କଥା ଶୁଣ। ଓହୋ। ଆଗୋ ସପନ ସୁନ୍ଦରୀ ମୋର୍ ସପନେ ଆଇଲା, ଦୁତି ଗୋ ବସଲା ମୋର୍ ମୟାର କୁଲେ। ବଲି ଦଉଛେ, ବସିତରା କୁଟି ଦଉଛେ ଧରିକିରି ମେଲାରେ। ଠିକ୍ କରୁଛେ ତତେ। ଆଗୋ। ସପନ ସୁନ୍ଦରୀ ମୋର୍ ସପନେ ଆଇଲେ, ଆର୍ ମୋର୍ କୁଲେ ବଇଲେ, ବସ ବଇନି, ତମକୁ ବସ ବଇନି କା? ଆଗୋ ଦୁତି, ମୁଇଁ ସପନ ଦେଖୁଥିଲି, ଚଉକି ଘରନି ମୋର୍ କୁଲେ ଘା ବସ ବଇଲ। ଦେଖୁଛ, ଆର ଭଇରି, ଭଲସେ ତମର କାନେ ତେଲ ତୁଲି ଦିଅ। ସେ ସପନ ସୁନ୍ଦରୀ ମୋର୍ ସପନେ ଆସିକିରି ମୋର୍ କୁଲେ ବଇଲେ ବଇଲେ। ଆଗୋ ସପନ ସୁନ୍ଦରୀ ମୋର୍ ସପନେ ଆସିଗା, ଦୁତି ବସଲା ମୋର୍ ମୟାର କୁଲେ। ଆରେ କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ତୁଇ ଚୁମା ଦେଇ ହେଇଛୁ। ହେଟା ସପନଟା ତୁଇ କାଁ ଜାନଛୁ, ହେଟା ତୁଇ ସତେ ମାନୁଛୁ। ହେ ବକରି କଣେଇଟା ସୂତା ଲମେଇଥିବା ହେଟା ଘରର ସେ ଫାଲୁ, ଇ ଫାଲକେ ତୋତେ ସପନ ହେଲା ମିତା ଲାଗୁଥିବା। ଯେ ଶୁଣ ତ, ହେଟା କେ ଜାନିଥିସି କାଁ ଚଢ଼େଇଟା କି ଭୂତେନଟା କି ପେତେନଟା ବୋଲିକରି। ମୁଇଁ ଜାନିଛେଁ। ଦୁତି ଗୋ, ଏ ତାର ହସିନା ଝରୁତା ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥାଏ ଧନ। ଏ ତାର ହସିନା ଝରୁତା ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥାଏ ଧନ। ଆ ଦେଖିଆ। ହସି ହସି ହେଇଯିବା ଅବଶ୍ୟ ଯଦି ଜାନି ନାଇଁ ପାରୁ। କେନ୍ତା ହସୁଥିଲେ? ତାଙ୍କର ହସି ମହୁ କି ମିଠା ଯେ ଜଣା ନି ପଡୁଥାଏ, ଜାଣିଛ? ଆଗୋ, ହେଟା ତ ଆମର ଭିତର ମାଇକିନାଟେ ହେଇଥିବା। ଆମର ମାଇକିନା ମାନେ ଯେ ଯାର ଉପରକେ ଅତିରୁ ଖୁସ୍, ଖୁସ୍‌ରୁ ଖୁସ୍ ହେଇଗଲେ ଗୋ ମାମୁ। ଗୁଟେ ପ୍ରକାର ହସି ହସି। କେନ୍ତା କରି ଜାଣିଛୁ? ମା ତୋର ବୁଢ଼ୀ ହସି ହସୁଛନ୍ତି। ବୁଢ଼ୀ ହସି, ଧାଙ୍ଗରୀ ହସି ବି ଥିସି। ବୁଢ଼ୀ ହସି ଅଛେ, ମାଇଝି ହସି ଅଛେ, ଟୁକେଲ ହସି ଅଛେ। ପହେଲା ତିନ୍ ପ୍ରକାର। ହଁ, ହଁ। ତୁଇ ଜାନିଛୁ? ଆଚ୍ଛା, ହଉ, ଇଆଡ଼େ। ବୋଇଲେ ଦୂତୀକେ ବତେଇ ଦେ ଟିକେ ପିଲା। ବତାମି। ବତା ତ। ବୁଢ଼ୀ ହସି କେନ୍ତା ହଉଛେ? କେନ୍ତା ହଉଛେ? ଆଚ୍ଛା ହଉ, ଟୁକେଲ ହସି, ଆଗୋ ମାଇଜି ହସି। ମାଇଜି ହସି। ହଁ। କାହାକେ ଆର୍ ତମର ଭୟ ନାଇଁ ବଲ? ଭଜ ନାଇଁ। ଭଜ, ଭଜ ନାଇଁ। ହଁ, ତାରପରେ? ଟୁକେଲ ହସି କହିଦେ। ଟୁକେଲ ହସିର କଥା କାଣା କହେମି ରେ ବୁଆ? ଟିକେ ଖାଲି ଇଆଡ଼ୁ ଟିକେ, ଇଆଡ଼ୁଟା ଇଆଡ଼ୁ ଟିକେ ଏନ୍ତା କରିଦେବେ। ହାପି ଦେବେ, ଏନ୍ତା କରି। ଟିକେ ଲାଜେ ହେସନ୍ କି? ଆର୍ ଅତି ଖୁସ୍ ହେଇଗଲେ? ଅତି ଯଦି ଖୁସ୍‌ରୁ ଖୁସ୍ ହେଇଗଲେ। ହଁ। ଏ ମାର୍ଶା, ଦେଖୁଛ ତମର ଦେବେନର କଥା, ପାନି ଟିକେ ଦିଅ, ପିଉ ହେ ଭିତରାକେ। ଦୂତୀ ଗୋ, ଇ ହସିର କଥା ଜାନଲ? ଆର୍ ତମେ ହେନ୍ତା ନି ହସବ କେବେ ବି। ଆମେ ହସେ ଯେ କାଁ କରବୁ, ହସି ତ ପଳେଇ ଯାଉଛେ ଅଟୋମେଟିକ। ଯେ ଦୂତୀ ଗୋ, କାହିଁ ଯେ ଜାନଛ? ଏ ତାର ହସି ନା ଛାଡୁ ତା ମୁହଁ। ଏବଂ ହେମନ୍ତ ଭାଇ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତା ସଙ୍ଗେ ସଙ୍ଗେ ଆମ ଡିଗର ବଛା ଆସିକରି ମଧ୍ୟ ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ତାଙ୍କୁ ଘଣ୍ଟ ଘାଡ଼ି ରଖିଥାନ୍ତୁ ଆନନ୍ଦ। ଆଉ ଏକବାର ସେହି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧାରଣ ଏକବାର। ଦୂତୀ ଗୋ, ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯଉତା ମିଶି। ଦେଖିଦେଲା ବେଲୁ ହଏ ଗୋ ଦୂତୀ, ଆମର ଜୀବନ ହେଉଥାଏ କସି। ଦେଖ, ବନିଆ ଶାଢ଼ୀଟେ ପିନ୍ଧିଛେ ବୋଧେ, ବୁଢ଼ୀ ଶାଢ଼ୀ ଖଣ୍ଡେ ପିନ୍ଧିଛେ, ଏନ୍ତା ଶାଢ଼ୀ ପରେ ଦେଖ ଗୋ ବୁଝି। ଓଏ, ଏଇଟା ବୁଢ଼ୀ ଶାଢ଼ୀ। ଏନ୍ତା ଶାଢ଼ୀ ମାନେ ଏତେ ସୁନ୍ଦର ଶାଢ଼ୀ ଗୁଟେ ପିନ୍ଧିଛନ୍ ଯେ ତାକର ଦେହେ ମ୍ୟାଚିଂ ହେଇଯାଉଥା। ତୁଇ କାଁ ଜାନବୁ ରେ ବାବୁ ଶାଢ଼ୀ ପଟାର କଥା, ତୁଇ ତ ଛୁଆ ଲୋକ୍। ହଏ, ମୁଇଁ ଛୁଆ ଲୋକ ଯେ କିଛି ନି ଜାନବାର ମୁଇଁ। ଛୁଆ ଲୋକ ଯେ କାଁ ଆମେ ଥିର୍ ପାନ୍ ନି ପିଇବାର ଭାଇ। ପାନ୍ ପିଇଲେ କାଁ, ତୁଇ ଥିର୍ ପାନ୍ ନାଇଁ ପିଇବା, ତୁଇ କ୍ଷୀର୍ ପାନ୍ ପିଉଛୁ। ହଏ, ହଏ, ହଏ। ଦୂତୀ ଗୋ, ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ ଦିହେ ଯଉତା ମିଶି। ମତେ ଦେଖିକରି ହସି ଦେଲା ବେଲେ ପାରୁଛେ ଆର୍ ତାକି। ମୁଇଁ ତ କାନ୍ଦୁଥିମି ରାତି ଦିନ। ଆଜି ଗୋ କାନ୍ଦୁଥିମି ରାତି ଦିନ। ଇନେ କାନ୍ଦୁଥିମି। ଇ ମଶାର କୁଦିଲେ ତୋତେ କିଏ ଖାଇବାକେ ଦେବା? ମାଗି ଯାଚି ହେଲେ ଖାଏ। ତୋତେ ତୋର ଯେନ୍ ଗୁଣ ଅଛେ, ତୋତେ କିଏ ଥିର ଦେବା ଗୋ? ଆରେ ଦୂତୀ ଗୋ, ଆଜି ଭେଟି। ତାପରେ ସେଇ ପ୍ରେମରାଜ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି ଦୂତୀ କୃଷ୍ଣଙ୍କୁ। ତା ସଙ୍ଗେ ସଙ୍ଗେ ଆମର ଗୋଟିଏ ଆଜ୍ଞା ଆସିଥିଲେ, ସେ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମେୟ ଦିଅନ୍ତୁ ଆନନ୍ଦ ଦେବା, ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବା। ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ତାଙ୍କୁ ଘଣ୍ଟ ଘାଡ଼ି ରଖିଥାନ୍ତୁ ଆନନ୍ଦ ଦେବା। ଦୂତୀ ଗୋ, ସେହି ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ ଗୋ। ମୋର ମାଇକେ ଦେଖିଲା ବେଲେ ମୋର ମନ ଠିକ ନାଇଁ। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଏ ବୁଆ, ମହରା ନାଇଁ ଖାଇବୁ। ବିଷ ପଛେ ଖାଇବୁ ଆର୍ ମହରା ନାଇଁ ଖାଇବୁ ମୋର୍ ବୁଆ। ଇ ବିଷ ଆର୍ ମହରା ଅଲଗା ନ ଅଲଗା ଟା କେଁ? ଅଲଗା ଅଲଗା ନାଇଁ କାଁ କରୁ ନା, ତୁମେ ମାନେ କହ। ଇ ବ୍ୟବହାର ପଚାରବା। ଆଗ ମହରା ଯେନ୍ତା ମୂଷା ମରା, ଝଟକାଲେ ପର ମରା, ଭିତରେ ଖାଇଲେ ବାହାରେ ମଲା। ବିଷ ଯେନ୍ତା 505 ଟା କମାମୁ, ଘରେ ଘରେ କରି, ଛନେ ଛନେ କରି, ଟିକେ ଟିକେ କରି, ପିଲାରା ଆତ୍ମା ବଞ୍ଚେଇ ପାରମି ବୋଲୁଛେଁ। କଦେଲ ଗୁଡ଼ାଖୁ ଖାଇକି ମରମି କାଁ ବୋଲୁଛେଁ। ହଏ, କଦେଲ ଖାଇଲେ ମରସନ୍। ହଏ, କଦେଲ ଖାଇଲେ ତ ବଦଲିସନ୍, ଆର୍ କଦେଲ ଖାଇଲେ ପରେ ମରୁଛନ୍। ବଦଲି ଖାଇଲେ ବଦଲୁଛେ। ହଏ ପିଲା। ମୁଇଁ ବଦଲିମି ବୋଲି ଖାଉଛେଁ। ମୁଇଁ ବଦଲିମି। ନାଇଁ ଖାବୁ, ତ ବଦଲିଛନ୍। ବାବୁରେ, ସେ ଏମନୁ ଆଜ୍ଞା 100 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଉ ତାଙ୍କୁ ସେଇ ଚଳାପଥରେ ରାଧାକୃଷ୍ଣ ତାଙ୍କର ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଭଗବାନ। ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ଆନନ୍ଦ ଭଗବାନ। ଦୂତୀ ଗୋ, ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ପୁଅ ପାଇଁ ଦୂତୀ ଆକ୍ସନ କଲା ବେଲେ ରାଗେ ରାଗେ ଦେବୁ। ଦୂତୀ ଗୋ, ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ମୁଇଁ କେ ମରି ଯିମି ଗୋ। ଦୂତୀ ଗୋ, ଆଗୋ ବୀଣା ଜିଣା ବଚନ ତୋର। ମୋର ଜୀବନ। ବୀଣା ଜିଣା ବଚନ ତୋର। ରୂପ ଶୋଭା କି ମନୋହର। ଏତେ ମନ ନିଧିଆ କରିତେ, ଏ କି ସୁନ୍ଦର କରିଆ ଗଢ଼ିଛେ କେନ୍ ବିଧିରେ, ଗଢ଼ିଛେ କେନ୍ ବିଧି। ଆର୍ ଦେଖିଦେଲେ ମନକୁ ନିୟମ ଲାଗିବ। ତାହାକେ ଦେଖିଦେଲେ ମନଟା ଭୁଲେଇ ଯାଏସି। ନାଇଁ କି ନି ସଖା? ଆରେ ଦେଖିଦେଲେ ମନକୁ ନିୟମ ଲାଗିବ। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଭାଇ କେତେ ଦିଶାନି। ଆଗୋ କୁଚି କୁଚିରେ କୁଚି ତାର ବଲ। ଏ କାନ ସଭା କାନ ଫୁଲ। ପଦରୁ ପାୟଲ। କୁଚି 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 ତାର ବଲ। କାନ ସଭା କାନ ଫୁଲ। ଏ ପଦରୁ ପାୟଲ। ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଆନନ୍ଦ ଦେବା। ବିଦ୍ୟା ବୁଦ୍ଧିରେ ଆଗେଇ ଯାଆନ୍ତୁ ଆନନ୍ଦ ଦେବା। ଦୁତି ଗୋ, ସେଇ ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଘାନି ଦେବ ବୋଲିକରି ମୁଇଁ ତମକୁ ଏତେ ଗୁଲଗୁଲା ସୁଲସୁଲା ହେଇ କହୁଛେ। ଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଏ ଗୋ ଧନ। ମୁଇଁ ଯେ କାଁ କଥା କହେବା କାରେ, ରାଧାର କଥା ବୋଲଛେ ଆର୍ ତାର ମୁହଁ ଡୁକ୍ ଡୁକ୍, ଡୁକ୍ ଡୁକ୍ ହେତେ ବେଲୁ ହେଲାନ ଦେଖୁଛେ ଗୋ। ଯ, ଯ, ଘା ଯ। ଆଇନ ଦେବ ମୋର ମାଇକେ ଘା ଯ। ଆଗୋ, ହାଁ? ତମକୁ କେତେ କେନ୍ତା ଲାଗ୍ସି କି ନାଇଁ? କାଁ ହେଲା ଯେ? ହଏ ଗୋ, ମୁଇଁ ଦେଖୁଛେ ଛୁଆ ପିଲାର ମା, ଏନ୍ତା ଧନ୍ଦା କରି ପାରମି? ଛୁଆ ପୁତାର ମା ନି କରି ପାର। ହଏ। ଯେ ନା ଗୋ, କିଛି ନି, କିଛି କାମାଟ ବୁହିବ କାଁ? ନି। ଇ ଖଲା ଘସେ କରୁଛୁ କାଁ? ଏନ୍ତା ନାଇଁ। କି ଧାନ ଦୁଏ କରୁଛୁ କାଁ? ତୁମେ ଖାଲି ଯିବ ଆର୍ ଆଇବ ନାଇଁ କି ନି? ଯେ ହେ ଯିବାର ଆଇବାରଟା ତ ଛାଡ଼ି ଦେଲି ନ ମୁଇଁ। 6 ମାସ ହେଲାନ ଛାଡ଼ି ଦେଲି। ଗାଡ଼ିରେ ଯିବ, ହରି ସାଙ୍ଗେ ପଠେଇଦେବି। ନାଇଁ, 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 ନାଇଁ। ଆର୍ ଯାଇତି ବି। ହଁ। ହେଲେ ଗୁଟେ କଥା ପିଲା। କାଇଁ କଥା? ତୁମେ ମାଇ ବଲୁଛ, ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ ବୋଲେ? ଓ, ଏଇଟା କହୁଛ? ହଁ। ଯେ ତୁମେ କାଁ ବୋଲବ ଜାଣିଛ? କାଁ ବୋଲମି? ତୁମର ଭଞ୍ଜାକେ ଏଇଥର ଜର ହଉଛେ ବୋଲବ। ଆର୍ ଟିକେ ଦେଖିକରି ଆସବ ବୋଲବ। ଯଦି ଜର ହଉଛେ ବୋଲମି ଠିକ କଥା। ଏ ଦୁତି, କାଁ ଜର ହଉଛେ ବୋଲେ କାଁ ବୋଲମି? ହେମଲିଆ ଜର ହଉଛେ ବୋଲବ। ହେମଲିଆ ଜର? ହଁ, ହଁ। ମା ଗୋ, ଇ ହେମଲିଆ ଜର ବୋଲି ଥିସି କାଁ ଗୋ, କେନ୍ ମେଲେରିଆ ଥିସି? ହେ ଗୋ, ଏଟା ମେଲେରିଆ। ତୁଇ କାଁ ବୋଇଲୁ? ଓ, ହେମଲିଆ ବୁଝି ମେଲେରିଆ। କିଏ ଜାନେ? ଟାଇଫଏଡ ଫାଇଫଏଡ କେ ନାଇଁ? ନାଇଁ, ନାଇଁ, ମେଲେରିଆ ହେଇଛେ ପିଲାକେ। ଆଜି ବର୍ତ୍ତମାନ କମିଟି ବାଲେ ଆନିକି ଦୁଇଟା ଇଞ୍ଜେକ୍ସନ ମରାଲେ ବୋଲବ। ଆର୍ ନାଇଁ ମରାଇଥିତେ ବୋଲେ ହାଁ, ସୁଧେ ହେଇଥିତା ବୋଇଲେ ଯେ। କାଁ ହେଲା? ହେନ୍ତା ଯଦି ବୋଲଥିଲା, କାଁଥି ମରଉଥିଲ ବୋଲଥିଲେ। ହଏ ଗୋ, ସେ କେନ୍ତା କଥା, ତମେ କୃଷ୍ଣଚନ୍ଦ୍ର ଭଗବାନକେ କାଣା ମୁଇଁ କହ ପଚରାଉଛେଁ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, କେନ୍ ଭଲ୍ କଥାଟେ କହେ ତ, ଅଇନ୍ କଥାଟେ କହେ ତ, ନେ ରେ ହେ ଟାର୍ଗେଟର ଛୁଆ କୃଷ୍ଣଟେ ଦୁଇ ଦୁଇ ବରଷ ଆସିଲାନ, ଇଥର ଫେର୍ ଅଲଗା ପ୍ରକାର କହେଲା ବୋଲତେ, ଚୁନମୁଡ଼େ, ବନ୍ଧ ଘାଟେ, ନଦ୍ ଘାଟେ, ଆମର ଗାଁ ମାରେ କଥା ପକାତେ। ନାଇଁ, ମୋର୍ ମାଇ ଲାଗି ମରିଯିମି, ମୋର୍ ମାଇ ଲାଗି ବିଷ ଖାଇଦେମି, ମୋର୍ ମାଇ ଲାଗି ଉଚକି ହେଇଦେମି, ମୋର୍ ମାଇ ଲାଗି ବୁଡ଼ି ମାରମି। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ତୁମେ ଏନ୍ତା କାମ କରବ, କି ଆମର ନର ମନୁଷ୍ୟ ମାନେ ରାତ ରାତ ଉସିନ୍ଦ୍ରା ରହିକରି, ଇ ଟାର୍ଗେଟ ଡନ୍କେ ଦେଖିକରି କାଁ ଶିକ୍ଷା ଲାଭ ପାଇବେ? ହଁ, ହେଟା, ହେଟା ଶିଖବ ପରେ। ମା ପରଲା ଯୁଗିଆର କଥା ଦେଖ ତ। ମାମୁଁ ଗୋ। ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲେ, ଆଗୋ ରାଧାକେ ତ ବୋଲୁଛ ମାଇ, ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ, ବିପିନ ବୋଲୁଛେ ଶୁନମି ମୁଇଁ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳମା କଇ ଗୋ, ବଡ଼ ଜ୍ଞାନ ନୀଳମା କଇ। ବାବୁ ଗୋ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକରି କହେଲ ବେଲେ, ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବଲମି, ବିଶ୍ୱାସ କରମି, ଆର୍ ମୁଇଁ ବି ଯିମି ସୁଝେଇକରି କହେମି। ପିଲା, ଦୁତିର କଥା ଶୁନଲୁ? ତୁମେ ତ ମାଇ ବୋଲୁଛ, ଆର୍ ମାଇକେ କିଏ ଦୁନିଆରେ କାହାକେ ଭଲ ପାଇଛେ କାଁ? ମାଇକେ କିଏ ଭଲ ପାଇଛେ କାଁ? ତୁମର ମାଇକେ ତୁମେ କାଁ ହେଲା ଏ ଭଲ ପାଇଲ? ଇଟା ଦୁନିଆର ନୀତି ନିୟମ କାଁ ବୋଲିକରି କହୁଛ? ଇଟା ସଂସାରର ନୀତି କାଁ? କିଏ କାର ମାଇକେ ଦୁନିଆରେ ଭଲ ପାଏସି କି? ସଂସାର ଆର୍ କାଁ ନାରୀ ନାଇଁ ନ, ଯେ ନିଜର ମାଇ ମାନକୁ ଭଲ ପାଉଛ? ଆରେ, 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 ଦୁତିକା ସତେ। ରାଧାର ପିରତି ଯାହା କହନା ରେ। ମନା କର ମାସୁ। ଦୂତୀ ଗୋ। ଆରେ ହରେ, ଆରେ, ଆରେ ଦୂତୀ କା ସତେ। ରାଧାର ପିରତି ଯାହା କହନା ରେ। ଆରେ ତାର ଲାଗି ସିନା ମୁଇଁ, ମୋର ଲାଗି ସିନା ରାଗି। ଆରେ ତାର ଲାଗି ସିନା ମୁଇଁ ଗୋ, ଆରେ ମୋର ଲାଗି ସିନା ରାଗି। ଆରେ ବିଧାତା ଏତେ ଦୂର କଲା ରେ, କଲା ରେ। ବାବୁରେ, ଏ ରାଧାର ପିରତି। ସେଇ ଜ୍ୟୋତ୍ସ୍ନା ବଛା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେହି ମା ସୁରେଶ୍ୱରୀ ଏବଂ ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତୁ ଦେବା। ସେଇ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ଆଉ ଏକ ବାର ସେହି ମା ସରସ୍ୱତୀ ମା ବିଦ୍ୟା ଦତ୍ତେ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଦେବା। ବିଦ୍ୟା ବୁଦ୍ଧିରେ ପ୍ରବୀଣ ହବାନ ଦେବା। ତାକୁ ସେ ସତ୍ୟାୟଙ୍କର ମନସ୍କାମନା ପୂର୍ଣ୍ଣ ହବାନ ଦେବା। ବାବୁରେ, ଆଗ ତ୍ରେତା ଯୁଗେ ମତେ କରିଥିଲା। ଆରେ ଦ୍ୱାପର ଯୁଗେ ଭେଟ ହେମା, ହେବ ନନ୍ଦର ବଲା। ହଁ, ହଁ। ଆରେ ସେ କଥାକେ ହେତେ କରିମି, ଯମୁନା କୂଲକେ ଗନି। ଟିକେ ଚଲେ ଲାଗି ମାଇ ଗୋ, ମତେ ଦେଖଲା ନାଇଁ। ଏନ୍ତା କରିବି ଟିକେ ନି ଦେଖଲା। ତେରଚେ କରିବି ନି ଦେଖିଲେ ମତେ। ହେ ଗୁଟେ ଆଁଖକେ ମୁଜିକିରି ଗୁଟେ ଆଁଖି ଦେଖିଥିଲେ ବି ହେଇଥିତା। ଆରେ ତ୍ରେତା ଯୁଗେ ମତେ ସତ୍ କରିଥିଲା। ଦ୍ୱାପର ଯୁଗେ। ତୁମେ ଯେନ୍ଟା ପଚରିଥିଲ, ସେ କଥା ହେଲା ବାରେ ଯୋ। ହେଲା, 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 କାଁ କରବ ମୁଇଁ ବୁଝିଲି। ଆମର ଇ ଗାଁ ମାଟି କିଏ, କିଏ, କିଏ ନାଇଁ ବୁଝିଲେ, ଆର୍ ପୁରାଣ ପ୍ରମାଣ କାଇଛେ ଦେଲ। ନା ଗୋ ମାମୁ? ପୁରାଣ ପ୍ରମାଣ ନାଇଁ ଦେ ଯେ ବିଶ୍ୱାସ ନାଇଁ ଲାଗଲା। ବିଶ୍ୱାସ ନାଇଁ ଲାଗଲା। କଥା ଶୁନ। ହଁ ଗୋ। ଯେ ଦୂତୀ ଗୋ, ହଁ? ତୁମର ମାଇକେ ତୁମେ କାଁ ହେଲା ଏ ଭଲ ପାଇଲ? ହଁ। ଏଟା ଦୁନିଆ ନୀତି ନିୟମ କା ବୋଲଛ? ହଏ, ହଏ। କହିଦେଲେ ତୁମେ ରାଧାପୁରକେ ଯିବ। କହିଦେଲେ ଯିବି। ଜବାବ କର ଦୂତୀକୁ। ତାରପରେ ପରେ ଆମର ସେ ହେମନ୍ତ ବହିର ଆଜ୍ଞା ଆସିକିରି କିଛି ଟଙ୍କା ଦେଇଛନ୍। ତାରପରେ ଆମର ସେ ଡିଙ୍ଗର ବଛା ଆଜ୍ଞା। ଡିଙ୍ଗର ବଛା ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମଧ୍ୟ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ ନା ଦେବା। ଯେତେ ଆଜ୍ଞା ମାନେ ଭାରତ ମୁଦ୍ରା ଅର୍ପଣ କରିଛନ୍ତି ତଥା ମୋର ମା ମାଉସୀ ଭାଇ ଭଉଣୀ ମାନେ ଯେତେ ବସିଛନ୍ତି, ସେଇ ରାଧାକୃଷ୍ଣ ସଦା ସର୍ବଦା ସମସ୍ତଙ୍କର ମଙ୍ଗଳ କରନ୍ତୁ ନା ଦେବା। ସମସ୍ତେ ସୁଖ ଶାନ୍ତିରେ ରହିଥାନ୍ତୁ ନା ଦେବା। ଦୂତୀ ଗୋ, ତୁମେ ପଚରୁଛ ତୁମର ମାଇକେ, ତୁମେ କାହାର ଭଲ ପାଉଛ? ଏଟା ଦୁନିଆ ନୀତି ନିୟମ କା ବୁଝଛ? ଆଗୋ ଆଦ୍ୟ ବ୍ରହ୍ମା ସତ୍ୟ ଯୁଗର କଥା, ଆଗୋ ବୁଝାଇ କହୁଛି ଶୁଣ ଦୂତିକା। ଆଗୋ ଆଦ୍ୟ ବ୍ରହ୍ମା ସତ୍ୟ ଯୁଗର କଥା, ଆଗୋ ବୁଝାଇ କହୁଛି ଶୁଣ ଦୂତିକା। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ। ଆହା, ଆମେ ପତି ପତ୍ନୀ ଜାଣୁ। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି, ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଦାମୋଦର ବଂଶୀଧର, ଦାମୋଦର ବଂଶୀଧର, ପ୍ରଭୁ ମତେ କୃପା ଜଗତ। ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, କୃଷ୍ଣଙ୍କର ନାମ ଥିଲା ଇଏ ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ, ମାନେ ସ୍ତ୍ରୀ ପୁରୁଷ ହେଇକି ଜନ୍ମ ହେଇଥିଲୁ। ମାଝି ମୁଂସ। ବାବୁରେ, ଏଇଟା ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ଯେତେବେଳେ ଯୁଗଟା ଶେଷ ହେବା ସମୟରେ ରାଇ ବୋଇଲେ, ପ୍ରଭୁ, ମତେ ଗୋଟେ କଥାଟେ ତୁମେ ଲୁକେଇଛ ବୋଇଲେ। ଏ ମା। ମୁଇଁ କେନ୍ କଥା ଲୁକାନି ବଇନି? ନିଜର ପତ୍ନୀକେ କେନ୍ କଥା କେ ଲୁକାସି କା? କେବେ କେବେ ନାଇଁ ଲୁକନ୍। ନିଜର ସ୍ୱାମୀ ନିଜର ପତ୍ନୀକେ କେନ୍ କଥା ଲୁକାବା? କେବେ ନାଇଁ ଲୁକନ୍। ନିଜର ପତ୍ନୀ ହେଲେ ନିଜର ସ୍ୱାମୀକେ କେନ୍ କଥା ଲୁକାବା? କେବେ ନାଇଁ। ଆରେ ଦୁଇ ଲୋକ ଯଦି ଦୁଇ ଲୋକ କଥାବାର୍ତ୍ତା ନାଇଁ ହେଇପାରିଲ, ନିଜର କଥା ମାନେ ପର୍ସନାଲି କଥା ବି ହଉ, ନାଇଁ ହେଲା ବୋଲେ ଆର୍ କାନ୍ ସେ କଥାଟା? ଏ ଦେ, ମୁଇଁ 10 ବରଷ ହେଲା ଖଟଲି ନ। ମାଗ ମୋର ଘର ତାକି ବେସାର କୁଟା କଥାଟେ ବି ନାଇଁ ଲୁକାନ୍। ଦେଖ, ପତ୍ରେ ଦେଖ। ଦୂତୀ ଗୋ, ଆଗୋ ଆଶ୍ଚର୍ଯ୍ୟ ହଇଲେ ଆମେ କହିଲୁ। ଆଶ୍ଚର୍ଯ୍ୟ ନି ହେଇଯିବୁ କା? କେନ୍ କଥା ଲୁକାନି ବୋଲି? ଆଗୋ ଆଶ୍ଚର୍ଯ୍ୟ ହଇଲେ ଆମେ କହିଲୁ। ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗୋ ରାଇ କହିଲେ ହେ ଚୁରା ପିରତି, ଆଗୋ ରାଇ କହିଲେ ହେ ଚୁରା ପିରତି। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। ଆଗୋ ସ୍ୱାମୀ ସ୍ତ୍ରୀ ମାନେ ଗୋ ଚୁରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ମାନେ ଗୋ କେବେ ଚୁରା ପ୍ରୀତି ନୁହେଁ। ମୋର ପୁଟକି ଗୋ, ମୋର ଠୁପକି ରେ ଥାୟ ମାନେ ଚୁରା ପ୍ରୀତି। ଦୂତୀ ଗୋ, ରାଇ ବୋଇଲେ, ପ୍ରଭୁ, ମତେ ଚୁରା ପ୍ରୀତି କଥା କେତେବେଳେ ନାଇଁ କହେଲ ବୋଇଲେ। ମୁଇଁ ବଇନି, ସ୍ୱାମୀ ସ୍ତ୍ରୀ ମାନରେ କେବେ ଚୁରା ପ୍ରୀତି ନି ହୁଏ। କେବେ ନି ହୁଏ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତ ଦେଇଦେଲେ, ତାଙ୍କଟା ଖୁଲମ ଖୁଲା ପ୍ରୀତି। ଓହୋ। ଚୁରା ପ୍ରୀତି ଆର୍ ନି ଥାଏ। ଆର୍ ଚୁରା ପ୍ରୀତିକେ କେନ୍ତା କହେସନ୍ ଗୋ ବା? ହେ ବାରତରାକେ ଯାଇକରି ହେଲୋ, ହେ କାନ୍ଥି ତଲେ ହେଲୋ, ହେ ବନ୍ଧ ଆଡ଼େ ଯାଉଥିବାର ହେଲୋ ଯେ ନି କରସ। ଆଗୋ, ଧରା ଧରି ପଡ଼ିଗଲେ ଯେନ୍ ମେରା କେ ମେରା। ଦେସନ୍ ଯେ ନା। ମତେ ହେନ୍ତାଟା ବଡ଼ା ଡର ଲାଗ୍ସି। ଯେ ରାଇ ବୋଇଲେ, ପ୍ରଭୁ, ସବୁ ତ ହେଲା ହେଲା, ଏନ୍ତା ଚୁରା ପ୍ରୀତି କଥା ମତେ ନି କହେଲା ବୋଇଲେ। ଏ ମା। ମୁଇଁ ବଇନି, ସ୍ୱାମୀ ସ୍ତ୍ରୀ ମାନରେ କେବେ ଚୁରା ପ୍ରୀତି ନି ହୁଏ। ସ୍ୱାମୀ ସ୍ତ୍ରୀ ଯଦି ଘରେ ଥିଲେ, ତାଙ୍କଟା ଖୁଲମ ଖୁଲା ପ୍ରୀତି, ଚୁରା ପ୍ରୀତି ନି ହେଇପାରେ ବୋଇଲେ। ହଁ, ଆଗୋ ବାବୁ। ନାଇଁ ପ୍ରଭୁ, ମତେ ହେନ୍ତା ଚୁରା ପ୍ରୀତି ଦରକାର ମତେ ବୋଇଲେ। ଏ ମା, ହେ ମା, ପର ଟେରେ ଝିର୍ କଥା ଶୁନ ଗୋ ମା, ଇ ମା ବସି ମାମୁ। କେନ୍ତା ପିଲାଟେ ପାଇଥିଲା, ତାର ଗୁଡ଼କେ ଦେଖବୁ ଯେନ୍ତା, ତାର ମୁଡ଼କେ ଦେଖବୁ ହେନ୍ତା ଗୋ ନୁନା। ଏ ପିଲାକେ ହାତ ଛଡ଼ା କରୁଛେ, ମା ଗୋ, ମାର କରମେ ଭାଗେ ଲେଖା ରେ ମା ଗୋ। ମାନେ ଆମେ ଦିନ ଗତର ପୂର୍ବ କେନ୍ତା ତୁମ କହ ତ। ଖାଲି ବାଙ୍ଗରି ଟିକେ ଦିଶଛି। ତାଙ୍କର ସାନ ପିଲା ଲାଗି ନେବେ ପରେ ତମକୁ। ହଁ, ନେବେ। ହଁ, ଏଇଥର ମଗଶିର ମାସ। ସେ ଠେମରା ଗାଁର ଆମର ଗୌରବ ପାତ୍ର। ହେନ୍ତା କେଁ? ଆମର ଯଦି 10 କୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ ଆନନ୍ଦ ଦେବା। ତାଙ୍କର ଚରାପଥରେ ପୁଷ୍ପ ବୃଷ୍ଟି ଆନନ୍ଦ ଦେବା। ଦୂତୀ ଗୋ, ମୁଇଁ ହେତକି ଠିକ ଅଛେ, ବନିଆ ଆଶୀର୍ବାଦ ବରଦାନ ଦେଇଦେନି। ଏ ମା, ତାକେ ହେନ୍ତା କଲ ତୁମେ? ହଁ, କାଁଥି ଲାଗି? କାଁଥି ଲାଗି? ନିଜର ପତ୍ନୀ ଯଦି ନିଜର ସ୍ୱାମୀକେ ଯେକୌଣସି ଜିନିଷଟେ ମାଗବା, ମାଗୁ। ମାଗୁ। ଯେକୌଣସି ଛୋଟ ଜିନିଷଟେ ହଉ କି ବଡ଼ ଜିନିଷଟେ ମାଗୁ। ହଁ। ଯଦି ନିଜର ସ୍ୱାମୀ ଯଦି ଦେଇ ନି ପାରିଲା ବେଲେ, ହଁ, ବିହା ହେବାର କିଛି ମୂଲ୍ୟ ନାଇଁ। କିଛି ନାଇଁ। ନିଜର ମା, ବୁଆ, ଭାଇ, ଘର ଦ୍ୱାର, ଗାଁ, ମାଁ ସବୁ ଛାଡିକିରି ଯଦି ଆଇବା, କାର୍ ଲାଗି ଆସି? ନିଜର ମନୁଷକେ ଦେଖିକିରି ଆସି। ହଁ, ହଁ। ସେ ନିଜର ମନୁଷ, ନିଜର ମା, ବୁଆ, ଭାଇ, ବହେନ, କକା, ବବା, ମାମୁ, କକା, ବଡ଼ମା, ସବୁ। ସବୁ, ସବୁ। ଆଁ? ତ ତାକେ ସେ କଥା ନାଇଁ କହବା, କାହାକେ କହବା କହ? ସବ୍ କଥା କହବା। ମାମୁ, ମୋର କର୍ମେ ଭାଗ୍ୟେ ଯେତେ ଖଟା ଗୋ, ତୋରଟା ଖଟା। ବାବୁରେ, ବେହେରା ଏବଂ ରୋହନ ବେହେରା ଦୁତି କୃଷ୍ଣଙ୍କୁ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ, ଆନନ୍ଦ ଦେବା। ଆଉ ଏକ ବାର ଦୁତି ଗୋ, ହେଲେ ମୁଇଁ କହେନି ଇ ଯୁଗ ହେଇ ନି ପାରେ। ଇଟା ତ ସତ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗ, ପୁଣି ଆସବା ସତ୍ୟ ଯୁଗ। ସତ୍ୟ ଯୁଗରେ ତୁମେ ଲକ୍ଷ୍ମୀ ରୂପେ ଜନ୍ମ ହେଲେ ମୁଇଁ ନୃସିଂହ ହେମି। ପୁଣି ତ୍ରେତୟା ଯୁଗ ହେବା, ତ୍ରେତୟା ଯୁଗରେ ତୁମେ ସୀତା ହେଲେ ମୁଇଁ ରାମ ହେମି। ହେଲେ ଦ୍ୱାପର ଯୁଗ, କେନ୍ ଦ୍ୱାପର ଯୁଗରେ ରାଧାକୃଷ୍ଣ ଆମେ ମାଇ ଭଞ୍ଜା ହେମା? ଆଗୋ ସୁବାହୁ, ଦ୍ୱାପରେ ତୁ ହେବୁ ରାଧା। କେତେଟା ଦ୍ୱାପର ଅଛେ ଜାନଛ? କେତେଟା ଗୋ ବା? ହିସାବ କଲେ ବି ନି ପନି କିନି। ଦୁତି ଗୋ। ଆଗୋ ସୁବାହୁ, ଦ୍ୱାପରେ ତୁ ହେବୁ ରାଧା, ଆଗୋ ମୋ କୃଷ୍ଣ ଆମେ ଗୋ ମାଇ ଭଣଜା। ସୁବାହୁ, ଦ୍ୱାପରେ ତୁମେ ରାଧା ହେଇ ଜନ୍ମ ହେବ, ଆର୍ ମୁଇଁ ତୁମର ଭଞ୍ଜା ହେମି ବଇନି। ଆଗୋ ସୁବାହୁ, ଦ୍ୱାପରେ ତୁ ହେବୁ ରାଧା, ମୋ କୃଷ୍ଣ ଆମେ ଗୋ ମାଇ ଭଣଜା। ଆର୍ ଚୁଡ଼ା ପିରତି ହେବ ବଡ଼ ମଜା। ଆରେ ଗୋପେ ସିନେ ଜାନିବେ ମାଇ ଭଣଜା ଗୋ, ଆମେ ପତି ପତ୍ନୀ ଜାନ। ଆରେ ଗୋପର ଲୋକମାନେ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି, ହେଲେ ରାଧା କୃଷ୍ଣ ଆମେ ପତି ପତ୍ନୀ ଦୁତି। ଆରେ ଶୁଣଲୁ, କେନ୍ତା ମାଇ ଭଞ୍ଜା ଯେ? ଭିତରେ ଭିତରେ ଗୁଟା କୁହୁ କୁହୁ, ଉପରେ ଉପରେ ହସ ହସ। ଭିତରେ ଭିତରେ କୁହୁରି ଯାଉଛେ, ଉପରେ ଉପରେ ଦାନ୍ତ ଦେଖେଇ ଦଉଛେ। ଦୁତି ଗୋ, ଆମେ ମାନ୍ୟରେ ସ୍ତ୍ରୀ ପୁରୁଷ ରାଧା ଆରୁ ଖାଲି ଚୁରା ପ୍ରୀତି କରବାର ଲାଗି ମାନ୍ୟ ବଦଲେଇ ଦେଇଛନ୍ ଯେ ମାଇ ଭଞ୍ଜା। ବାବୁରେ, ମାନ୍ୟ ତ ଯଦି ଏପଟ ସେପଟ ନି ହେଲେ ଗୁଟେ ଚୁରା ପ୍ରୀତି ହେଇ ନି ପାରେ, ନାଇଁ କି ନି? ଦୁତି ଗୋ, ଆଗୋ ଏ ଗୋପେ ସିନା ଜାନିବେ ମାଇ ଭଣଜା ଗୋ, ଆମେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ଆନ। ଆଗୋ ବିଧାତା ଲେଖନ କେ କରିବ ଆନ। ଆର୍ ଭଣେ ଅଧମ ବିପିନ ଗାୟ ଧନ ରେ। ରାଧା। ଭଣେ ଅଧମ ବିପିନ ପ୍ରାଣ ଧନ। ମାଇ ଥରେ ମୋର ମନ ଗୋ। ଦୁତି ଗୋ, ଆମେ ତ ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ, ଆର୍ ତୁମେ କେନ୍ କଥାକେ ଚିନ୍ତା କରୁଛ? ଏଟା ମାନ୍ୟ ବଦଲେଇ ଦେଇଛନ୍, ଖାଲି ମାଇ ଭଞ୍ଜା ହେସନ୍ ଉପରେ ଉପରେ। ଆରେ ଯଦି ପିଲା ଟୁକେଲ ସାରେ ପଲେଇ ଯାଇଥିବେ ବନେ ଦୁରିଆ, ସେନେ ଯଦି ପଚରାଲେ ତୁମେ କାଁ ମାନ୍ୟ ହେସ ବୋଲେ ଭାଇ ବହିନ ହେଇଦେବେ। ଏଟା ବି ହେନ୍ତା। ମା ଗୋ, ହେଲେ ବି ବଡ଼େ ନରଫୁକିଆ ଯାଗୋ। ଖାଲି ହେଲେ ପିଲାକେ ଦେଖିଦେବୁ ବୋଲେ। ଆଗା ମାମୁ, ପିଲା ଏନ୍ତାଟା ଗୁଟେ ବଲବୁ କାଁ? କେଚ୍ କହିଦେବା କାରେ, ଝାଲ ଦେଇଦେବା। ହେଲେ ଚୁଡ଼ି ହେତା ବଲ ତ ଆମେ। ଆଗୋ, ଆମେ ଦୁଇ ଲୋକ ସାଇଜ କେନ୍ତା ଅଛୁ ଦେଖ ତ। ଏକ ନମ୍ବର ଗୋ। ହେଲେ ମୁଇଁ ଟିକେ ଖାଲି ଡେଙ୍ଗ ହଉଛେ ନାଇଁ? ବାବୁରେ, ସେ ପ୍ରେମରାଜ ପଞ୍ଚୁରା ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧା କୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ, ଆନନ୍ଦ ଦେବା। ଆଉ ଏକ ବାର, ଆର୍ ଏକ ବାର। ଆଗ କୁରକୁରି ଖାଇବ। ବାବୁରେ, ସଖା, ଦୁତି ଗୋ। ଆରେ ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି, ଗରିଆ ରୂପରେ ବାଜି ଗଲା ଗିନି। ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି, ଗରିଆ ରୂପରେ ବାଜି ଗଲା ଗିନି। ବାବୁରେ, ସେ ଅର୍ପିତା ଶିଶୁପୁତ୍ରୀ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ, ଆନନ୍ଦ ଦେବା। ଆଉ ଏକ ବାର, ବାବୁରେ, କ୍ଷୀରୋଦ ବଛା, ସାବେଶ ବଛା, ରାମ ବଛା, ଚନ୍ଦ୍ରକାନ୍ତ ବଛା 60 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ, ଆନନ୍ଦ ଦେବା। ସେଇ ରାଧାକୃଷ୍ଣଙ୍କର ପ୍ରେମ ରସରେ ସଦା ସର୍ବଦା ତାଙ୍କର ମନ ଧର, ଆନନ୍ଦ ଦେବା। ଦୁତି ଗୋ, ଆଗୋ ମୋର୍ ଧନ, ଆର୍ ବିନ୍ ମେଘା କେ ବର୍ଷି ଯାସି ପାନି ମୋର୍ ଧନ। ଆଗୋ ମୋର୍ ଧନ। ଆରେ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର। ଆର୍ କେନ୍ତା କରି ଭୁଲି ପାରମି ରାଧାକେ? କର ଘା ବିଚାର ପୁଟକି, କର ଗୋ ବିଚାର। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, କେନ୍ତା କରି ମୋର୍ ମାଇକେ ମୁଇଁ ଭୁଲି ପାରମି କହ? ତୁଇ ହେଲେ କହ ଦୂତୀ ଗୋ। ବୁଆ, ବୁଆ। ମାମୁ, ସତେ ଭୁଲି ନାଇଁ ପାରେ କାଁ ଗୋ ପିଲା? କେନ୍ତା କେନ୍ତା କରି ଭୁଲେଇ ଦଉନାଇଁ ଯେ ପିଲାକେ। ପରେ ସେଇ ନିଶା ବଗର୍ତ୍ତି ଏବଂ ଗୁଣ ବଗର୍ତ୍ତି ସେଇ ଶିଶୁପୁତ୍ର ଏବଂ ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ ଗଦ୍ୟ ପ୍ରମାୟ ଦିଅନ୍ତୁ ଆନନ୍ଦ। ତାଙ୍କର ଚଳାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ। ବିଦ୍ୟା ବୁଦ୍ଧିରେ ଆଗେଇ ଯାଆନ୍ତୁ ଆନନ୍ଦ। ସେହି ମା ସରସ୍ୱତୀ ବିଦ୍ୟାଦାତ୍ରୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଆନନ୍ଦ। ଦୂତୀ ଗୋ। ଆରେ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, ଆର୍ କେନ୍ତା କରି ଭୁଲି ପାରମି ରାଧାକେ? କର ଘା ବିଚାର ଦୂତୀ, କର ଗୋ ବିଚାର। ହଁ, ହେନ୍ତା ବିଚାର ମୋର୍ ଅଛେ। ଗୁଟେ ଘଣ୍ଟାରେ ଭୁଲି ଯିବ କାଁ କହ କହିଲି। ଦୂତୀ ଗୋ, ବିଲକୁଲ ନି ହେଇପାରେ। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, ମୁଇଁ କେନ୍ତା କରି ଭୁଲି ପାରମି? ଓହୋ। ଆରେ ତ୍ରେତୟାରେ ବରଦାୟିନୀ ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ଦ୍ୱାପର ଯୁଗରେ ଚନ୍ଦ୍ରସେନାକେ ବରଦାନ ଦେଇଥିଲି ଯେ ତୁମେ ଚନ୍ଦ୍ରସେନା ରୂପେ ଦ୍ୱାପର ଯୁଗରେ ଜନ୍ମ ହେବ, ହନୁମାନକେ କହିଥିଲି, ଆର୍ ମୋର୍ ମାମୁଁ ହେବ ବଇନି। ହେଲେ ତୁମେ କାଣା ହେଇଥିଲ ତ୍ରେତୟା ଯୁଗେ? କାଣା ହେଇଥିଲି ଗୋ ବାବୁ? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆରେ ସେତୁ ବନ୍ଧ ବାନ୍ଧିଥିନା ହେ କୁନିଆ ବର। ସ୍ୱାମୀ। ସ୍ୱାମୀ ବୋଲି ଆଇଛେ। ସେ ତ କହୁଛେ ଆମେ ଦୁଇ ଲୋକ ସେ ରାଧା ନା ଗାଁ ହେଲେ। ତାରପରେ ଆମେ ଦୁଇ ଲୋକ ବି ବରା ଘା ପତି ପତ୍ନୀ। ବୁଝିଲୁ? ସ୍ୱାମୀ ସ୍ତ୍ରୀ ବେଲେ ପତି ପତ୍ନୀ। ସ୍ୱାମୀ ବୋଲୁଛେ, ତତେ ଇନକେ ଶୁଇଆ ବଛେ ଦେଖୁଛ ଗୋ। ଲୋକ ଶୁଇଥିଲେ ଯେ ଉଠବାର ଉପରେ ଗଲେନ। କିଏ ଉଠୁଛେ? ହଁ, ଦେନେ। ଦୂତୀ ଗୋ, ତ୍ରେତୟା ଯୁଗରେ ଏତେବେଳକେ ଅଶ୍ୱମେଧ ଯଜ୍ଞ କଲାବେଳକେ ରାମଚନ୍ଦ୍ରଙ୍କର ପାସେ ସୀତା ନି ଥାଇ। ଯେତେବେଳକେ ସୀତା ନି ଥାଇ, ସୁବର୍ଣ୍ଣ ଅଣା ହେଲା, ସୁବର୍ଣ୍ଣର ପିତୁଳା ନିର୍ମାଣ କରାହେଲା। ଆର୍ ସେ ବାବୁରେ, ସେ ଅଶ୍ୱମେଧ ଯଜ୍ଞକେ ରାମଚନ୍ଦ୍ର ବିବାହ ହେଲେ, ସେଇ, ସରି, ସେ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଲେ, ଆର୍ ଅଶ୍ୱମେଧ ଯଜ୍ଞ ଆରମ୍ଭ କରିଥିଲେ। ଦୂତୀ ଗୋ, ସେ ସୁବର୍ଣ୍ଣ ସୀତା ତୁମେ ଦୂତୀ ରୂପରେ ଜନ୍ମ ନେଲ। ଆମେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଇଥିଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ଆକାରେ ଜନ୍ମ ହେବ ଆର୍ ରାଧାକୃଷ୍ଣଙ୍କର ସେବା କରବ ଆର୍ ସଦାବେଳେ ଏନ୍ତା ରାଧାକୃଷ୍ଣଙ୍କର ପ୍ରେମରେ ଥିବ ବୋଇଲେ। ଓହୋ, ଇ ଖାଲି ସେବା କରୁଥିମି ଆର୍ ଖର୍ସି ଝଗଡ଼ା ପକାପକି କିଛି ନାଇଁ। ନାଇଁ, ନାଇଁ, ଯାହା ଫୁଲ। ଦୂତୀ ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। କେନ୍ କଥାକେ ଚିନ୍ତା କରୁଛ ବୋଲବ, ଆର୍ ପଲେ ପଲେ ମୋର୍ ମାଇକେ ଧରିକରି ପଲେଇ ଆଇବ। ଆରେ ବାବୁ। ଆଏଁ? ଦେଖ, ସେ କେବେ କାଣା କାଣା ମାଇଣ୍ଡ ଦେଇ ନେଇଥିଲ, ସେ କଥା ଛାଡ଼। ହଁ। ତୁମେ ତ ଏତେ ବୋଲୁଥିଲ କି ଆଗ ଦୁତି ତୁମର ପତି ବି ବୋଲୁଥିଲ, ଏତେ ବୋଲୁଛ କି ରାଧାର ପତି, ଆର୍ ଘରେ କେ ଆର୍ କାର ପତି, ଆର୍ ଘରେ କେ ଆର୍ କାର ପତି ବୋଲଦେବୁ, ତୁମର କାଇଁ ନାମ ଠିକ ଅଛେ? ହେନ୍ତା କଥା ନାଇଁ କହ ଗୋ। ନାଇଁ କହେ। ନାଇଁ, ନାଇଁ। ସେ କେବେ କାଣା ବାହାନା ହେଇଥିଲା, ସେ କଥା ଛାଡ଼। ଏତେ ଦେଖ, ତାର ସ୍ୱାମୀ ଅଛେ, ତାର ଘରଟା ଅଛେ, ତାର ଘର ସଂସାର ବୋଲି କଥାଟେ ଅଛେ। ମୁଇଁ କାଁ ବୋଲି ଯାଇ କହେମି ଗୋ ବା, ମତେ ଚିଠି ଗୁଟେ ଲେଖିକି ଦେଇ ପାରବ? ତମକୁ ଚିଠି ଦେବାଟା ଦେତି। ହଁ। ସେଥର ଚିଠି ଦେଇଥିନି, ପକେଇଦେଲ ବାଟେ, ଏନ୍ତା ଗୋପପୁର ଯେତେ ପାଇଗଲେ ସେଟା। ଏ ମା ଗୋ। ପେପର ଆଉଟ ହେବାର ବେଲ୍ ନି। ସେଟା ଗୋପପୁର ହେଟା ନି ଥାଇ ବୋଲିକିରି ସେ ନାରଦ ନି ଥାଇ, ଭଲଗା ହେଇଦିନେ। ଆହା, ନା, ଯେ ନାଇଁ, ନାଇଁ। ଆଜି ଦେଖ ତ, ନଲକୁଆଁ ନେ ତୁମ କରି ବସିଥିନି, ପାନି ଆଲା ସେଟା ଗଲେଇ ଦେମି। ଠିକ ଅଛି, ତାହେଲେ ତୁମେ ନିଅ ଏଇଟା ଧର। ମା ଗୋ, ସଜେଇ ହେଇକିରି ଆଇଥିଲା କାଁ ସେ ଗୋ? ଚିଠି ଦେଖ ଗୋ, ପିଲାର ଚିଠି ଦେଖ, ବିନା କାଗଜ ଗୁଟେ ଧରେଇ ଦେଇଛେ, ମେଲା କାଗଜ। ହଁ ଗୋ, କାଇ ସେ କାଣା ଲେଖିଛୁ ଇଟା? ଦେଖ ଗୋ, ତମେ ମାନେ ବି ଦେଖିଥ କାଣା। ଆଗୋ, ହାଁ? ସେଥର ଯେନ୍ ତମେ ପକେଇଦେଲ ଚିଠି, ହଁ। ଦେଖ ରେ, ସେ କୃଷ୍ଣ କାଣା ଲେଖିଛେ ରାଧା ଲାଗି ବୋଲି କେତେ କଥା କହିଲେ ଲୋ। ହଁ। ହେଥିରୁ ଏଥର ମୁଇଁ ମାୟା ବିଦ୍ୟାରେ ଲେଖିଛେ। ହେଲେ ତମେ ପକେଇଦେଲେ ବି ମେଲା କାଗଜ ଦିଶବା। ହେଲେ ମୋର୍ ମାଇ ଘରେ ଯେତେବେଲେ ପଢବି, ଡୁଗୁ ଡୁଗୁ ଦିଶବା ନା ପିଲା। ଆଗୋ, ମାୟା ବିଦ୍ୟା ବେଲେ ତୁଇ କାଣା ଜାନିଛୁ? ଆଁ କରି ଶୁନୁଛୁ। ମାୟା ବିଦ୍ୟା ବେଲେ ସେ ଯେନ୍ ଟଣେଇ ନି କାଁ ଦିଅ ଅଡ଼େ। ହଏ, ମୁଇଁ ଟଣେଇଟା କିନି। ନାକ୍ ଫଟାଇ ଦେତି କାଁ? ମୁଇଁ ମାୟା ବେଲେ ହେନ୍ତା ମାୟା କରିଦେସି କି? ହଁ, ହଁ। ବୋଲେ ଇଟା ସେ ପଢି ପାରବା? ହଁ, ସେମାନେ ପଢବେ। ଆର୍ ଇ ପଟା ଇଟା କାଣା ସେ ଲେଖଲ? ଇଟା ତ? ହଏ। ହେଟା ଖାଇ କରି ଉଠିଲେ ଭୋକ୍ ନି ଲାଗବାର, ଆର୍ ଶୁଇ କରି ଉଠିଲେ ବିଲକୁଲ ଝୁମରା ନି ଲାଗବାର ଲେଖା ହେଇଛେ। ଏ ମା ଗୋ, ତାକେ କାଣା ଝୁମରା ଲାଗବା ଗୋ ନନା? ଇ ତ ସକାଳ ପାଲା ହାୟ ପଇସା, ହାୟ ପଇସା, ହାୟ ପଇସା ହେଇ ଜୀବନ ଯାଉଛେ। ବଲାଙ୍ଗୀରେ ପାଞ୍ଚ ବଖରା, ଛଅ ବଖରା ଘର ଭଡ଼ା ଦଉଛେ, ତିନଟା ଡଣପାଟିରେ ତିନଟା ଗାଡ଼ି ଲଗେଇଛେ, ସାରା ରାତ ଡଣ ନାଚୁଛେ। କେତେ ଟଙ୍କା ହେଲା ଆକ୍ଚୁଆଲି ଅଣ୍ଟବା ତତେ? ସତ୍ କଥା, ରାତ୍ ମାୟା ନାଇଁ କହ। ଦିନକ କେତେ ହେଲା ଅଣ୍ଟବା ବୋଲଛେ? ଯେ ଦୂତୀ ଗୋ, ଛବିଳ ମଧୁ ବର୍ଣ୍ଣବୋଧ ପଢିଛ? ନା ବୋଲି। କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର, ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ମୋର୍ ଭାଗ୍ୟ ଅଛେ ବୋଲବାର ତୁମ ପରି ଘରେ ବଇଥିବ, ଏ ଭାଗ୍ୟ କାଣା ତମକୁ ନେଇ ଦେବା କେଁ? ନାଇଁ, ନାଇଁ, କିଏ ଯେ, କିଏ ନାଇଁ ବୋଲବା। କୋଟି କୋଟି ସମ୍ପତ୍ତି ଥିଲେ ବି ବସିକିରି ଖାଇଲେ ଦୂତୀ ପାରେକେ ହଜମ ହେଇଯିବା। ବୁଝିପାରିଲ? ଯେ ହେଟା ନାଇଁ କଥା ପଡ଼ି, ତୁଇ ଦିନ ଡ୍ୟୁଟି କରୁଛୁ, ରାତିରେ ହାସ୍ ବୋଲେ ଶୁଇ ଶୁଇ। ନାଇଁ, ନାଇଁ, ମତେ ଦିନ ବେଲିଆ ଭଲ୍ ନାଇଁ ଲାଗେ, ମାନେ ନାଇଟ୍ ସିଫ୍ଟ ଖାଲି ଭଲ୍ ଲାଗ୍ସି ନା ପିଲା। ରାତି ଡ୍ୟୁଟି କରୁଛୁ ମାନେ। ଯେ ଠିକ୍ କଥା, ମୁଇଁ ଜାଣା ବେଲେ ତାଣା ଦେଇ ପାରବୁ କାଁ? ଇ କଥା କହିଥିଲେ ଗୋ ମୋର୍ ପୁଟକି, କେତେ ଦୂର ତୁମେ ଯାଇ ସାରତନ। ମୁଇଁ ଯେ କାଁ ବୋଲଛେ, କେନ୍ତା ମୁହଁ କାନ ଧୁନ୍ଦରେଇ ଦେଲୁ ଟିକେ। ଦେବା କି ନାଇଁ ଦେବା, ଦେବା କି ନାଇଁ ଦେବା ବୋଲ। ହରସ ମନେ ନେବ ହେଲା। ଗୁଟେ କାମ କର, ଲେଖି କରି ଗୁଟେ ଚିଠିଟେ ମତେ ଦିଅ, ତମର ମନ ଇଚ୍ଛା ଲେଖବ, ଜଲଦି। ହେନ୍ତା ତ? ହଁ। ଆଗୋ, ବାଦଲର ବାପା। ବାଦଲର ମା। ଦିଅ ତମର ଲେଖଲାଟା। ଦିଅ। ମତେ ହେତାସ। ଖାଲି ରାତିରେ ଗୋ। ଏ ମା, ବିହା ହେଲ ନା? ନାଇଁ ହେଇକିରି ବାପା ହେଇଛେ। କେନ୍ତାର କିଏ ହେଲେ ବିହା ହେଲା ନା ବଲବା କାଁ? ହଁ ଗୋ। ଧର। ହେଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଆନିଦେବ। ଏଡ଼କି ଲିସ୍। ଏଡ଼କି ରାଧା କେନ୍ତା କରି ନେବ ଏନୁ? ତୁଇ ତ ଅଛୁ ଚଟିଆ ଏଡ଼କିଟେ। ଆନ୍ ତ ଟିକେ ଦେଖମା। ମତେ ଫୁଟକେଲ ଛତି, ଫୁଟକେଲ ଛତି, 22ଟା ଫୁଟକେଲ ଛତି କଲାନ। ଏଡ଼କିଟେ ଅଛେ ବୋଲଛେ। ଆକାନ ଲେହେରେଇ ଦେବୁ। ବାବୁରେ, ତାହେଲେ ଆମେ ଯୋଉ ଦୂତୀ ସାମାନ ତୁଇ ପାଇଲୁ, ଦେଖ, ଲିଷ୍ଟ ନେ। ମଥୁରା ବଜାରକେ ଯିବୁ, ମନ ଇଚ୍ଛା ଆନି ଦେବୁ ଦୂତୀକେ। ଆନିଦେବ, ଚଲ। ଯେ କେନେ ଥିବ? ମୁଇଁ କେନେ ଥିମି? କେନେ ଥିବ କହେମି? ମୁଇଁ ତ ଗୋବର୍ଦ୍ଧନ ଟେକିଛେ। ହେ ଗୋବର୍ଦ୍ଧନକେ ଥୁଇମି ଆର୍ ମୁଇଁ ଯିମି କେନକେ ଜାନିଛ? ଏ ତୁମେ ନାଇଁ କହଲା ନାଇଁ ଚଲେ। ମୁଇଁ ତ ଯାଉଅଛେ କଲେ କଲେ। ହଏ ଗୋ, ତୁମେ ନାଇଁ କହଲା ନାଇଁ ଚଲେ ଗୋ ଦୂତିକା। ମୁଇଁ ତ ବସିଥିମି ଯମୁନାର କୂଲେ। ଗୋ, ଆର ଭାଇ ପାଖେ ବେଲେ ପାଖେ ବୁଝସି ଖାଲି। ଯମୁନା କୂଳ, କୂଳ ଅର୍ଥ ହେଲା ଆରି। ଯମୁନା ଅର୍ଥ ନାରୀ, ନାରୀ। ଯମୁନା ଅର୍ଥ ନାରୀ। ବୋଲେ ଛୁଆ ନୁ ତ କୃଷ୍ଣଚନ୍ଦ୍ର ଭଗବାନ, ତାର୍ କୂଲେ ଯାଇକରି ଦହି ମହି ଖାଉଥିବେ ବୋଲୁଛେ ଗୋ ନନା ମୁଇଁ। ବାବୁରେ, ଏ ତୁମେ ନାଇଁ କହଲା ନାଇଁ ଚଲେ, ତୁମେ ନାଇଁ କହଲା ନାଇଁ ଚଲେ ଗୋ ଦୂତିକା, ତ ବସିଥିମି ଯମୁନା କୂଲେ। ଏ ଯମୁନା କୂଲେ ଯଦି ମତେ ଭେଟ ନି ପାଇଲ, ବାଇ ଚାନ୍ସ। ମୁଇଁ ତ ବସିଥିମି କଦମ ତଲେ। ହେ କଦମ ତଲେ କାଁ କରସୁ? ହେ କଦମ ତଲେ ଯଦି ମତେ ନି ଭେଟବ ବାଇ ଚାନ୍ସ, ହଁ। କଦମ ଗଛ ଟିପିକେ ନିହା କବ ତୁମ କରି ବଇଥିସି। ଟିପିକେ ଦେଖବୁ, ହେ ଟିପିକେ। ହେ ଟିପିକେ ଚଢ଼ି ଯାଉଛେ, ଏଡ଼କି ଟିକେ ଅଛେ ଆର୍। ହେ ଟିପିକେ ଦେଖବୁ। ଚଢ଼ି ଗଲା ବେଲକେ ଚଢ଼ି ଯାଏସି ନା ପିଲା। ଉତରି ନାଇଁ ପାରେ ରେ ମା। କେନ୍ତା କରସି ସେ? ତାର ଦୌରା ଦେଖୁଛୁ, ତିନଟା ଲଗେଇଛେ। ଇ ଦୌରା ଧରିକିରି ଉତରସି? ହଁ, ହଁ। ବୁଟା ଯିବୁ କେତେବେଲେ। ମତେ ଅଣ୍ଟା ବାନ୍ଧସି ଆର୍ ଦହରା ଫେନ୍ ଛାଡ଼ସି ତଲକେ। ହଏ, ହଏ। ଏ ତୁମେ ନାଇଁ କର ନାଇଁ ଧର, ତୁମେ ନାଇଁ କର ନାଇଁ ଧର ହଁ, ଦେଖଲା, ଆଗୋ ମାମୁଁ, ହେ, ଦେଖଲା, ପିଲାକେ ଆତ କହେମିଆ, ଟିକେ ଏନ୍ତା କରିଦେନି ଗୋ, ଏଡ଼କି ସୁତନା କରିଦେଲା, ମା ଗୋ। ଫେର୍ କାଁ ବୋଲୁଛୁ? କାଁ ପର୍ସନାଲ ମ୍ୟାଟର? ପବ୍ଲିକ ଡରୁଛୁ? କାଁ ବୋଲୁଛୁ କହ? କାଁ ବୋଲୁଛୁ କହ, କର କର ଲୋକ୍ ଶୁନୁଛନ୍। ଠକା ବୁଆ ନି ଗୋ। ନାଇଁ ଠକା ଗୋ ବୁଆ। ତେତି ଆର ଗୋଡ଼ୁ କେତେ? ଅଧା ବାଟୁ ଫିରୁଥିସି। ତୋର ମା ଉଇଲୁଲା ଖାଇଥିଲା କାଁ ବୋଲଛେ, ଟୁଣ କନ୍ଧି ଯାଉଛି ଯେ। ଲେସୁନ ଖାଇଥିଲା ଗୋ। ଲେସୁନ ଖାଇଥିଲା। ତାର କାଁ ବୋଲଛେ ଯେ ମାରିଦେଲା ମତେ। ମା ଗୋ, ମୁଇଁ ତ ଘୁଡ଼ାକୁ ଟିକେ ନାଇଁ ହେଲା, ଚଲା ନାଇଁ ହେଲା, କରୁ ନା। ମା ପର ଘୁଡ଼ା, ମା ଗୋ। କରୁଛେ। କରମି ନାଇଁ, ତାର ସେ କଥା ଯେ କାଁ ବୋଲଛୁ? ଇଧର ପିଲାକେ 11ଟା ସିଲାଇନ୍ ଲାଗିଥିଲା ବୋଲବୁ। ଆଜି 17ଟା ସିଲାଇନ୍ ଲାଗଲା। ତୋର ସର ପଚାରଲୁ ବେଫାର ରାତିରେ ଡଣ ନାଚିଛେ। କମିଟି ବାଲିଏ ଡାକ୍ତର ଡକାଲେ, ସୁଜା ଦେଲେ, ଆର୍ ଡଣ ନଚେଇ ପଲେ ବଲମି, ହେଲା? ଏ ସେ, ଭୁକା ସୁସା ଶୁଇଲା ମିତାନ ହେସି। କାଁ ବୋଲୁଛୁ? ମୋର୍ ଦୁଃଖର କଥା ଟିକେ କହେବୁ ଗୋ। ଫେର୍ କାଣା ଦୁଃଖ ହେଲା ଗୋ? ମୋର୍ ବୁଢ଼ା ଯାଉଛେ ତୋତେ। ଏ ମା ଗୋ। ଦେଖ ତ, ଦରବୁଢ଼ୀ ହେନି ନ, ଖଟିନି ନ, ମୁଇଁ ଦୁଇଟାର ମା ହେନି ନ। ମୋର୍ ଘରଟାକେ ମୁଇଁ କେବେ ତେଲ୍ ହାତେ ନାଇଁ ଦେବାର୍ ଗୋ। ଆଦେ ତିନଟାର ବୁଆ, ମୁଇଁ ଦୁଇଟାର ମା। ମାମୁଁ ଗୋ। ମା ଗୋ, ଯେ ମାମୁଁ ଗୋ, କେନ୍ତା କର୍ମା ଗୋ ପିଲା? ହେ ପିଲାର କଥା ଦେଖୁଛୁ? ହେ ତାର ଇଜ୍ଜତ ମତ କିଛି କିଛି ନାଇଁ ନ, ମୁଇଁ ଦେଖସି ଯେ ଗୋ। ହେ ତାର ବୁଆ ମାକେ ଡାକିଥିତା। ମୋର୍ ବିଷୟ। ଯେ ମାମୁଁ ଆ, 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 ଆ। ଯେ ମୋର୍ ସାଙ୍ଗେ ଚାଲ୍ ଯିମା। କେନ୍ତା ହେନ୍ତା ହେସୁ। ଆ ଦେଖ ତ, ତୁଇ ଏନ୍ତା ପିଲାଟେ ଅଛୁ, ଇଠାନେ ମୋର୍ ଆର୍ କିଏ ଅଛି ସାହା ଭରସା? ମାମୁଁ ଗୋ, ଚାଲ୍ ଯିମା ଚାଲ୍। ଆଗୋ କେନ୍ତା କରି ଯିମି ରାଧାପୁର? କେନ୍ ବାଟେ ଯିମି? ହଁ, ବଙ୍ଗୋମୁଣ୍ଡା ଚାଲି ଚାଲି ଯା। ହଁ। ଆମ ବସ୍ ଧରବ ବଲାଙ୍ଗୀର ପଳେଇବ। ଗୁଟେ ରାସ୍ତା। ଗୁଟେ ରାସ୍ତା। ଆହା, ଯେ ହେଲେ ବି ବିଗିଡ଼ି ଯିମି, ଏରା ପିଲାଟେ ଥିଲେ ସାହସ ଅଲଗା ରହେବା। ନା ଗୋ ଦାଦା। କିଏ କିଏ ଆଇଛ? ହେ ମାମୁଁ ଗୋ, ଆଗୋ କେନ୍ତା କରି ଯିମି ରାଧାପୁର? କେନ୍ତା କରି ଯିମି ରାଧାପୁର? ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଏ କେନ୍ତା କରି ଯିମି ରାଧାପୁର? କେନ୍ତା କରି ଯିମି ରାଧାପୁର? ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଫେର୍ କାଁ? ଆଗୋ ରାଧା ମାଇ ରତେ ତାର ଗୋ, ସେ ମୋର ମଙ୍ଗଳା ମା, ସେ ମୋର ମଙ୍ଗଳା। କାଣା? ତୋର ମକର ହେବା। ମୋର ମକର ପିଲା। ରାଜୁଡ଼ା କନିଆ ପାଇଲି। ଦେଖୁଛୁ, ଦେଖୁଛୁ। ମୈତ୍ର କନିଆ ବରକୁ କହ କହ ହଉଛୁ। ନାଇଁ, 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 ମୈତ୍ର କନିଆ ପରା, ରାଜୁଡ଼ା କନିଆ। ନି ହେଲା କଥାବାର୍ତ୍ତା। ହେନ୍ତା ନାଇଁ ମାମୁଁ ଗୋ। ଆଗୋ ରାଧା ମାଇ ରତେ ତାର ଗୋ, ସେ ମୋର ମଙ୍ଗଳ, ସେ ମୋର ମଙ୍ଗଳ। ଏ ଉଦସେନ କରେ ବିଚାର, ଉଦସେନ କରେ ବିଚାର, ହେ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗୋ ତେହୁଁ ଦୁତିକା ସତରେ।